ଆଉ ସେ ଶିକ୍ଷିତ ଲୋକମାନକେ ନେଇକରି ଯଦି ତମ ସଂଗଠନଟାକେ ଚଲାବ ହେଲେ ଭଲ୍ ହେବା ବୋଲି କେତେଟା ଓପିନିଅନ୍ ପାଇଲି। କାଏଁ ମୁଇଁ ଇଣ୍ଡିଭିଜୁଆଲି, ପର୍ସନାଲି ଜଣେ ଜଣକେ ଭେଟ୍ ହେଇକରି ନମ୍ବର କଲେକ୍ଟ କରିଥିଲି। ଏତ୍କି ଦିନ ଭିତରେ ମୁଇଁ ରହେବାର ଭିତରେ ଭେଟ୍ ହେଇକରି କଲେକ୍ଟ କରିଛେଁ, ଆଉ ସେମାନଙ୍କୁ ମୁଁ ଫୋନ୍ କରିକରି କଣ୍ଟାକ୍ଟ ବି କରିଛେଁ, ଆଉ କଥାବାର୍ତ୍ତା ବି ଲାଗିଛେ ସେମାନଙ୍କର ସାଙ୍ଗେ। ତ ବହୁତ ଲୋକଙ୍କର ବହୁତ ପ୍ରକାର ଫିଡବ୍ୟାକ୍ ଆଏଲା। ମୁଇଁ ଇଟା ନାଇଁ କହେବାର୍ ଯେ ମାଲି ସମାଜରେ ଲୋକ ଏନ୍ତା ଅଛନ୍ କି ମାଲି ସମାଜର ଚିନ୍ତାଧାରାଟା ଏନ୍ତା, ଏନ୍ତା ନାଇଁ କହେବାର୍ ଲାଗି ଚାହେଁବାର୍। ବାକି ଫିଡବ୍ୟାକ୍ଟା ମୁଇଁ କହିଦେବାର୍ ଲାଗି ଚାହୁଁଛେଁ। କାଣା ହେଲା, ଏଟା କି ସାମାଜିକ ବୈଧତା ହିସାବରେ ନାଇଁ ନେବେ କି କାହାରି ସାଙ୍ଗେ ବି ଯଦି କିଛି ପର୍ସନାଲ କିମ୍ବା ଇଣ୍ଟେନସନାଲି କିମ୍ବା ସାମାଜିକ ସ୍ତରରୁ ଅଲଗା ଅଛନ୍ ବି, ସେଟାକେ ସେନ୍ତା ନାଇଁ ଭାବବେ। ତ କେତେ ଜଣ କହେଲେ ଯେ ବାବୁ, ତୁଇ ଇଟା କାଇଁ କରୁଛୁ, ଇଟା ତୁଇ ଠିକ୍ ନାଇଁ କରବାର୍। ଠିକ୍ ନାଇଁ କରବାର୍ ବୋଲି ଡାଇରେକ୍ଟ ନାଇଁ କହି, ସେ କହେଲେ ଯେ ଫୁଲମାଲି ସମାଜ ନାଁରେ ତୁଇ କେନ୍ତା କରି ପକାଲୁ? ମୁଇଁ କହିଲି, କେନ୍ତା ନାଇଁ କରବି? କେନ୍ତା ନାଇଁ କରବି? କେହି ବି କରିପାରବା, କେହି ବି କରିପାରବା। ଯିଏ ଯଦି ସମାଜ କଲ୍ୟାଣ ଚାହେବା, ସେ କରିପାରବା। କେହି ବି ମାନେ କାଣା? ଯେ ସମାଜ କଲ୍ୟାଣ କରବା, ସେ କରବା। ତ ଯେତେବେଲେ ଏଇଟା କରାହେଲା, ମୁଇଁ ତାକୁ କ୍ୱେଶ୍ଚନ୍ କଲି, କରିଛେ, ମୁଇଁ ସମାଜ ନାଁରେ କଲ୍ୟାଣ କରବା ଲାଗି ଚାହୁଁଛେ, ମୁଇଁ କରିଛେ। ଯଦି ଆଗରୁ ଥିତା, କିଏ କରିଥିତା, ତୁମର ମାନଙ୍କର ଭିତରେ କିଏ ଯଦି କରିଥିତା ବେଲେ ଗଭର୍ଣ୍ଣମେଣ୍ଟ ମତେ ଆପ୍ରୁଭାଲ ନାଇଁ ଦେଇଥିତା, କିନ୍ତୁ ଏଇଟା ଅଲରେଡି ରେଜିଷ୍ଟ୍ରେଡ ହେ, ତୁମକେ ଆପ୍ରୁଭାଲ ନାଇଁ ମିଲେ, କହିପାରିଥିତେ ମତେ। ଗଭର୍ଣ୍ଣମେଣ୍ଟ ମତେ ଦେଇଛେ ଯେତେବେଲେ, ସାର୍ଟିଫିକେଟଟା ଦେଇଛେ ଯେତେବେଲେ, ଆପ୍ରୁଭାଲଟା ଦେଇଛେ ଯେତେବେଲେ, ସେଟା କେହି ନାଇଁ କରି ଆଜ ଯାକ। ଆଉ ସମସ୍ତେ କରିପାରବେ ଏଇଟା। ଯିଏ ବି, ଯାହାର ପାଖେ ବି ଇଚ୍ଛା ଅଛେ ସମାଜ କଲ୍ୟାଣ ଲାଗି, ସମାଜର ଭବିଷ୍ୟତ ଲାଗି, ସେ କରିପାରବା। ଏଇଟା ମୋର ରିପ୍ଲାଏ ଥିଲା ଏତ୍କି ବେଲେ। କେତେ ଜଣ ଏଇଟା କହିଲେ ଯେ ନାଇଁ, ଏଇଟା କାହା କାହାକେ ଡାକିଛ ତମେ ଯେ ଆମେ ଯିମୁ? କିଏ କିଏ ଆସୁଛନ୍, ତମେ ଯିଏ ଡାକିଛ ଯେ ଯିମୁ? ନାଇଁ ସେ ତାକେ ଡାକିଛ କି ନାଇଁ ଡାକି, ନାଇଁ ସେ ତାକେ ଡାକିଛ କି ନାଇଁ, କ କେ ଡାକିଛ କି ନାଇଁ, ଖ କେ ଡାକିଛ କି ନାଇଁ, ଗ କେ ଡାକିଛ କି ନାଇଁ, ଏନ୍ତା ଟାଇପର କହିଲେ। ତ ମୁଇଁ କହିଲି, ଦେଖନ୍ତୁ, କ କେ ଡାକବାର କଥା, ଖ କେ ଡାକବାର କଥା, ଗ କେ ଡାକବାର କଥା। ମୁଇଁ ସମସ୍ତଙ୍କର ସାଙ୍ଗେ ଚିହ୍ନାର ନାଇଁ ହେଇପାରେ ଏଖେନ୍ ଯାକ। ଚିହ୍ନାର ହେଲେ ମୁଇଁ କଥା ଲାଗଲେ ଡାକବି ନି ଡାକବି, ତାପରେ ଆମର ଯେନ୍ ବୋର୍ଡ ଅଫ୍ କମିଟି ଅଛେ, ସେମାନେ ଡିସିଜନ ନେବେ ଯେ ଡାକମା କି ନାଇଁ ଡାକମା। ମୁଇଁ ଏକଲା କହିଦେଲେ ତ ନିଏ, ମୁଇଁ ଫାଉଣ୍ଡର ସିନା ହେ, ବାକି ଏଥିରେ ତ ଆହୁରି ବି ମେମ୍ବର ମାନେ ଅଛନ୍, ଜଡ଼ିତ ଅଛନ୍, ସେମାନଙ୍କର ବି ତ ମତାମତ ଦରକାର। ତ ଏଇ ହିସାବରେ ଯେତେବେଲେ ସେ, ଏଇ ହିସାବରେ ମୁଇଁ ରିପ୍ଲାଏ ଦେଲି ସେଟା। ତ ନାଇଁ, ସେମାନେ ନାଇଁ ଆସଲେ ଆମେ କେନ୍ତା ଯିମୁ? ମାନେ ମୁଇଁ ଇନୁ ଯାହା ଫିଲ୍ କଲି ଯେ ଜଣେ ଯଦି ଆଇଲେ ଯାଇକିରି ମୁଇଁ ଯିବି, ମାନେ ତାର ଆନ୍ତରିକ ଅନୁସାରେ ସମାଜର ସଂଗଠନ ଉପରେ ତାର କିଛି ଅବଦାନ ନାଇଁ ନ, ସେ ନାଇଁ ଚାହେଁବାର ଯେ ସେ ସମାଜଟା ମୋର କଲ୍ୟାଣ ହଉ। ତ ମୁଇଁ ସେ ଜାଗାରେ କିଛି ରିପ୍ଲାଏ ନାଇଁ ଦେ ସେଙ୍ଗେ, ଦେଖମା ଆଜ୍ଞା, ଚେଷ୍ଟା କର୍ମା, ଆପଣ ବି ଯେନ୍ଟା କହିଲେ ଠିକ୍ ହେ, ମୁଇଁ ଚେଷ୍ଟା କରବି ଇମ୍ପ୍ଲିମେଣ୍ଟ କରବାର୍ ଲାଗି, ସେଟା କହିଦେଇକିରି ମୁଇଁ ତାକୁ କିଛି ନାଇଁ କହି। କେତେ କହିଲେ, ନାଇଁ, ତୋର୍ ଘରେ କାଏଁ କରବୁ, ତୁଇ ବାହାରେ କାଏଁ ନାଇଁ କରବାର୍, ତୁଇ ବାହାରେ ଗୁଟେ କର। ମୁଇଁ ଫାଉଣ୍ଡେସନଟା ଏଛେନ୍ ଷ୍ଟାର୍ଟ କରିଛେଁ, ଏଇଟା ହଉଛେ ଫାର୍ଷ୍ଟ ଗେଟ୍ ଟୁଗେଦର, ପହଲା ମିଟିଂ। 15 ଜଣିଆ ମିଟିଂ ମୋର୍ ଉଦ୍ଦେଶ୍ୟ ଥିଲା, 15 ଜଣିଆ ଅଛୁ ଏଛେନ୍ ଆମେ 15 ଜଣ। ତ ମୋର୍ ପାଖେ 100ଟା ଲିଷ୍ଟ ନେଇକିରି ଫିଲ୍ଟର ହେତେ ହେତେ 15 ଜଣକେ ଆସିଛନ୍, ଆଉ ସେ 15 ଜଣ ଏଠାନେ ପ୍ରେଜେଣ୍ଟ ଅଛନ୍। ତ ବହୁତ ବହୁତ ଧନ୍ୟବାଦ ସେଥିର୍ଲାଗି ଯେନ୍ ମାନେ ବି ଆସିଛନ୍। ଆଉ ଏଇଟା କେନ୍ସି ସାମାଜିକ କାମ ନୁହେଁ ସେ, ସାମାଜିକ ଆଉ ସମାଜ ଭିତରେ ମୁଇଁ ଡିଫରେନ୍ସଟା ଟିକେ କହିଦଉଛେ। ସମାଜ ବେଲେ ଟୋଟାଲ ସବୁ ଲୋକକେ ଧରାଯିବା, ଏଥିରେ ସମସ୍ତଙ୍କୁ ଧରାଯିବା। ସାମାଜିକ ବେଲେ ଆମେ ଯେନ୍ଟା କି ଆମର କାହାକେ ଛାଡ଼ରି କଲା, କାହାକେ କାମ ଘରର କାଣା ଗୁଟେ କାମ କଲା, ଏନ୍ତା କଲା, ଏଇଟା ମାନେ ଇଣ୍ଡିଭିଜୁଆଲ ଆକ୍ଟିଭିଟି ଗୁଡ଼ାକ କଲା ସେଥିରେ। ଏଇଟା ହେନ୍ତା ଆକ୍ଟିଭିଟି ନୁହେଁ। ଟିକେ ବୁଝବାର୍ ଲାଗି ଚେଷ୍ଟା କର। ମୁଇଁ ବୁଝେଇ ପାରୁଛେଁ କି ତ କହି ନି ପାରବା, ଟିକେ ବୁଝବାର୍ ଲାଗି ଚେଷ୍ଟା କର। ଏଇଟା ହେନ୍ତା ଆକ୍ଟିଭିଟି ନୁହେଁ, ଏଇଟା ଗୁଟେ ସଂସ୍ଥା ହେ, ଏଇଟା ଗୁଟେ ସଂଗଠନ ହେ। ଆଉ ଏନ୍ତା ସଂଗଠନ ହେ, ଯେନ୍ଟା କି ଏଥି ସମସ୍ତେ ସମ୍ପୃକ୍ତ ହେଇପାରବେ ଆଉ ସମସ୍ତଙ୍କର କଲ୍ୟାଣ ଲାଗି ସେମାନେ ଚିନ୍ତା କରବେ। ସରକାରୀ ତରଫରେ ହଉ, ବେସରକାରୀ ତରଫରେ ହଉ, ସମସ୍ତେ ଚିନ୍ତା କରିପାରବେ। ତ ମୁଇଁ ଏଛେନ୍ ଆସବି ଆଉ ଗୁଟେ ଜିନିଷ, ଯେନ୍ଟା କି ଆମର ପଞ୍ଜୀକରଣ ଧାରାଟା। ପଞ୍ଜୀକରଣଟା ଲାଷ୍ଟ କଥା, ସମସ୍ତଙ୍କୁ।